Hello guys, my mini vlog। ସଭେ କେନ୍ତା ଅଛ? ସଭେ ଭଲ୍ ଥିବ ଗାଇଜ୍। ସକାଲୁ ଉଠ୍ସି, ଗାଧି ପାଧି କରି ପଲେଇ ଆଇସି। ତ ସେନ ମୋର୍ ମା ପିଠା ଚାରିଟା ଦେସି, ପିଠା ପୁଠି ଖାଇସି। ପିଠା ଖାଇକିନା ବାହାରସି ଆମର୍ ଖେତ୍କେ। ତ ମୋର୍ ଭଞ୍ଜାକେ ସାଇକେଲ୍ ନେ ବସିକରି ଯାଉଛେଁ। ତ ମୋର୍ ଭଞ୍ଜା ହାଏ କରସି, ସେନ ପଲେଇ ଆଇସି ଆମର୍ ଖେତ୍କେ। ତ ଭରା ଗୁଟେ ବୁହି କରି ଯାଏସି। ତ ସବୁ ସାଇଜ୍ କରି ରଖୁଛୁଁ ଦରି ଦେଇ କରି। ତ ଭରାକେ ଖୁଲି ଖୁଲା ଦେସି। ତ ଗାଇଜ୍, ଭିଉ ଦେଖି ପାରୁଥିବ। ତ ଭୋକ୍ ଲାଗୁଥିସି, ସବୁ ଲୋକ୍ ଖାଏବା ଲାଗି ପଲେଇ ଆଇସୁଁ। ତ ଦାଏଲ୍ ଆରି କୁବି ହେଇଥିସି, ତ ବେଶୀ ଭଲ୍ ଲାଗ୍ସି, ତ ବେଶୀ ତପୁଥିସି ଗାଇଜ୍। ତ ସେନ ଖାଇ ଖୁଆ କରି ପଲେଇ ଆଇସି ଆର୍ ଭରା ଟିକେ ବାନ୍ଧା ବୁନ୍ଧି କରସି। 4 ବାଜି ଗଲା ନା ଗାଇଜ୍, ତ ଭରା ବାନ୍ଧା ବୁନ୍ଧି ଘରକେ ଯିବାର ଅଛେ। ତ ଫାର୍ଷ୍ଟ ଟାଇମ୍ ଏକା ମୁଇଁ ଭରା ବାନ୍ଧୁଛେ ବୁଆ, ବେଶୀ ଓଜନ୍ କରୁଛେ, ଉଠାବ କାଣା ହୋ? କାମ୍ ତ କରବାକେ ପଡ଼ବା। ତ ମୋର୍ ବ୍ଲଗ୍ ଏତ୍କି ଥିଲା, ଫୁଲ୍ ସପୋର୍ଟ କର। ବାଏ ଗାଇଜ୍, ଫଲୋ ଗୋଟେ କରିଦିଅ, ୟୁଟ୍ୟୁବରେ ସବସ୍କ୍ରାଇବ୍ ଗୋଟେ କରିଦିଅ।